ରାସ୍ତା ନୁହେଁ, ନର୍ଦ୍ଦମା। ଯେଉଁଠି ଦେଖ ଜମି ରହିଛି ପାଣି, ପୋକ ଫୁଟି ଉଠୁଥିବା ବେଳେ ବାହାରୁଛି ଦୁର୍ଗନ୍ଧ। ଏ ଦୃଶ୍ୟ ହେଉଛି ନୂଆପଡ଼ା ଜିଲ୍ଲା ସିନାପାଲି ସହର ମନୋଜ ଭିଡିଓ ହଲ୍ ଗଳି ରାସ୍ତାର। ଗଳି ରାସ୍ତାରେ ବର୍ଷ ତମାମ ଲହରୀ ମାରୁଛି ଡ୍ରେନ୍ ପାଣି। ପ୍ରତିଦିନ ଆଣ୍ଠୁଏ ନାଳ ନର୍ଦ୍ଦମା ପାଣିରେ ଯାତାୟାତ କରୁଛନ୍ତି ଲୋକେ। ସହର ମଝିରୁ ଡ୍ରେନ୍ ପାଣି ଆସି ଏହି ଗଳି ରାସ୍ତାରେ ଶେଷ ହେଉଛି। କିନ୍ତୁ ଡ୍ରେନ୍ ପାଣି ନିଷ୍କାସନର ବାଟ ନଥିବାରୁ ଏଠି ଜମି ରହୁଛି ଆଣ୍ଠୁଏ ପାଣି। ଏହି ଅବହେଳିତ ରାସ୍ତା ସିନାପାଲି ସହରର ପ୍ରମୁଖ ଜଗନ୍ନାଥ ଛକ ଏବଂ ସିନାପାଲି ମୁଖ୍ୟ ରାସ୍ତାକୁ ମଧ୍ୟ ସଂଯୋଗ କରେ। ଡ୍ରେନେଜ୍ ବ୍ୟବସ୍ଥା ଖାମଖିଆଲି ସାଙ୍ଗକୁ ସ୍ଥାନୀୟ ପ୍ରଶାସନର ନୀରବତା ଯୋଗୁଁ ଏଭଳି ଅବସ୍ଥା ବୋଲି କହିଛନ୍ତି ସ୍ଥାନୀୟ ଲୋକେ। ଆଉ ଏଇଟା ଦେଖାନ୍ ଆଜ୍ଞା, କେତେ ଅସୁବିଧା ହଉଛେ ଆମକେ ଯିବା ଆସବାକେ। ଆଉ ସବୁ ଡ୍ରେନ୍ର ପାଣି ଆସିକରି ଜମୁଛେ, କିଛି ସୁବିଧା ନାଇଁ ନା। ଆର୍ କେହି ବି ଆମର୍ କଥା ନାଇଁ ଶୁନବାର୍, ଯେତେ କମ୍ପ୍ଲେନ୍ ଦେଲେ ବି। ଇଟା ଛୁଆ ସବୁ ଚାଲି ଆମେ ନି ପାରବାର୍, ରାସ୍ତା ପୁରା ବ୍ଲକ୍ ହେଇଯାଇଛେ। ସବୁ କିରା ପତଙ୍ଗା ସବୁ ଘରକେ ଯାଉଛେ। ଆମର୍ ଛୁଆମାନେ ବି ଚାଲି ନି ପାରବାର୍ ଇ ରାସ୍ତାକେ, ଘା ହେଇଯାଉଛେ ଚାଲଲେ ଗୋଡ଼େ। ଆମର ଏଇ ଜଗନ୍ନାଥ ଛକରୁ ଆମର ଭିଡିଓ ହଲ୍ ରାସ୍ତା, ମନୋଜ ଭିଡିଓ ରାସ୍ତା, ଏଇଟା 5-6 ବର୍ଷ ହେଲାଣି ଏନ୍ତା ବର୍ଷା ହେଲେ ସବୁ ପାଣି ବସ୍ତିରୁ ଆସିକରି ଜମି ଯାଉଛେ, ଯିବାର କିଛି ରାସ୍ତା ନି ନା। ଆଉ ପ୍ରଶାସନକେ ଆମେ ବହୁତ ବାର ଜଣେଇଛୁଁ, ଏନ୍ତା କି MP, MLA, ଆଉ ଆମର ଲୋକାଲ୍ ଅଫିସର ଯେତେ ଅଛନ୍, BDO, ଜିଲ୍ଲା ପରିଷଦ, ସରପଞ୍ଚ ସମିତି, ସବକେ ଜଣାଇଛେ ଲେଖିକିରି, ହେଲେ କିଏ ବି କିଛି ଷ୍ଟେପ୍ ନି ନେବାର୍, ରାସ୍ତା ନି ବନାବାର୍। ଆଉ ଏଇନାକେ ଯେତେ ପାଏନ୍ ଜମି ଯାଉଛେ ଯେ ଚାଲବାଟା ତ ବହୁତ ମୁସ୍କିଲ୍ ହେ। ମାନେ ବାହାରିଆ ଲୋକ୍ କିଏ ଯଦି ଥରେ ଆସବା ବେଲେ ଆଉ କେବେ ବି ରାସ୍ତାକେ ନି ଆସେ ନା। ଆଉ ରାସ୍ତା ଲାଗି ଆମର ଇ ଗଲିର ଯେତେ ବି ଲୋକ୍ ଅଛୁଁ, ସବକର୍ ଘରକେ ପ୍ରୋବ୍ଲେମ୍ ଅଛେ। କାହାର ଘରକେ ପାଣି ପଶି ଯାଉଛେ, କାହାର ଘରକେ ପାଏନ୍ ଲାଗି ସାପ୍ ଗପ୍ ଏନ୍ତା ଚାଲି ଯାଉଛେ। ଏନ୍ତା କି ଏବେ ତ ଜାନିଛନ୍ କରୋନା ମହାମାରୀ କେନ୍ତା ଦୁନିଆ ଖେଇ ଦେଇଛେ ଯେ, ସେ ଭିତରେ ଗୁଟେ ଟେନସନ୍ ନେ ଅଛେ, ଏଇଟା ଇ ରାସ୍ତା ଗୁଟେ ଆମକେ ଟେନସନ୍ ଦେଇଛେ। ଇ ରାସ୍ତା ଲାଗି ଏନ୍ତା କି ପୋଲିସ୍ ବି ପେଟ୍ରୋଲିଂ ବି ରାତିରେ ନି କରବାର୍, କି ଦିନ ବେଲା ବି ପୋଲିସ୍ ନି ଆସବାର୍, ଯାହା ଦ୍ୱାରା କି ମାନେ ଗଲା ମାସରେ ଆମର୍ ଇ ଗଲିରେ ଦୁଇ ଘରକେ ଚୋରି ଲାଗି ଉଦ୍ୟମ କରିଥିଲେ, ଆଉ ଆମର୍ ଘରକେ ବି ଚୋରି ଲାଗି ଉଦ୍ୟମ କରିଥିଲେ ଚୋରମାନେ। କେନ୍ ଥିଲା ଏ ରାସ୍ତାରେ କାହାର ନଜର ନି ନା। ମନୋଜ ଭିଡିଓ ହଲ୍ ଗଳି ରାସ୍ତା ଏବେର ନୁହେଁ, ଆଜକୁ 6 ବର୍ଷ ହେଲା ଏଭଳି ଅବସ୍ଥା। ଦୁର୍ଗନ୍ଧ ଭରା ଆଣ୍ଠୁଏ ପାଣିରେ ନିତିଦିନ ଯିବା ଆସିବା ଘଟଣାକୁ ସ୍ଥାନୀୟ ପ୍ରଶାସନ ଖାମଖିଆଲି କରିବା ଯୋଗୁଁ ଅନେକ ସ୍ଥାନୀୟ ବାସିନ୍ଦା ରୋଗ ଜ୍ୱରରେ ପଡୁଛନ୍ତି। ତେବେ ଡ୍ରେନେଜ୍ ବ୍ୟବସ୍ଥା ସୁଧାର ସହ ସୁଉଚ୍ଚ ରାସ୍ତା ତିଆରି ପାଇଁ ଦାବି କରିଛନ୍ତି ସ୍ଥାନୀୟ ବାସିନ୍ଦା। ସେପଟେ ରାସ୍ତା କାମ ଖୁବ୍ ଶୀଘ୍ର ଆରମ୍ଭ ହେବ ବୋଲି କହିଛନ୍ତି ସିନାପାଲି ବିଡିଓ। କେତେ ଥର ଜଣାନୁ ଯାଏ କଲା ନାଇଁ, ଦୁଇଟା ବିଡିଓକେ ଜଣାନୁ ନା। ହଏ, ଆର୍ କେତେ କେତେ କଲେକ୍ଟର ପତେ ବି କଥା ଗଲା ନା, ମାତର ଶୁନବାର୍ ନାଇଁ। କାଏଲ୍କେ କାମ୍ ହେବା, ପରଦିନେ କାମ୍ ହେବା, ମଝାନେ ଆସିକରି କାମ୍ ହେବା ବୋଲି କରଲେ, ମାତର ଏଜ୍ ପତେ ବି ସେ ଦେଖା ନାଇଁ ଦର୍ଶନ। ଆର୍ କାଏଁ ବୋଲିକରି କହେମୁ ଆଜ୍ଞା, କେନ୍ତା କରଲେ ଆମକେ ଇଟା ଡ୍ରେନ୍ ହୋ, ଆର୍ ଯେନ୍ତା କରି ଆମର କାଦୋ କେନ୍ତା କରଲେ ସଫା ହେବା, ବାଟ୍ ଚାଲି ପାରମୁ, ସେଟା ଆମର ଏକା ଅନୁରୋଧ ଅଛେ। ଆର୍ କାଏଁ ବୋଲି ଅନୁରୋଧ କରମୁ ସରକାରକେ ଆରୁ? ସେଇଟା ସତ କଥା। ମୁଁ ବି ଯାଇଥିଲି ସେ ଜାଗାକୁ। ଆଉ 10 ଲକ୍ଷ ଟଙ୍କା ସେଥିରେ ସାଙ୍କସନ୍ ହେଇକି ଅଛି। ଆମେ 2-3 ଦିନ ଭିତରେ ଆମେ ସେଇଟା କାମ ଷ୍ଟାର୍ଟ କରିଦେବୁ। ତେଣୁ କାମ, ମାନେ କାମ ସରିଲା ପରେ ସେ ରାସ୍ତା ବି ଡ୍ରେନ୍ ହେଇଗଲା ପରେ ସେ ଠିକ୍ ହେଇଯିବ। ସେ ପାଣି ଯେଉଁ ଅଛି, ସେ ପାଣିଟା ବି ବାହାରିଯିବ। ମନୋଜ ଭିଡିଓ ଗଳି ରାସ୍ତା ନିର୍ମାଣକୁ ନେଇ ସିନାପାଲି ବିଡିଓ ଦେଇଥିବା ପ୍ରତିଶ୍ରୁତି ପୂରଣ ହେଉଛି ନା ପ୍ରତିଶ୍ରୁତିରେ ରହିଯାଉଛି, ତାହା ଆଗାମୀ ଦିନରେ ଜଣାପଡ଼ିବ। ନୂଆପଡ଼ାରୁ ଯୁଧିଷ୍ଠିର ପଟେଲଙ୍କ ରିପୋର୍ଟ, ଦ ଅର୍ଗସ୍.ଇନ୍।